ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛ? ଆଶା କରୁଛେ ଆପଣମାନେ ଭଲ୍ ଥିବେ। ଏଖେନ୍ ଅଛେ 4:30 ବାଜବା, 4 ବାଜବାର ପାଖାପାଖି ଅଛେ। ଆମେ ଏଖେନ୍ ବୁଲି ଯିମୁ, ବୁଲି ଯିମୁ, ତମକେ ରାଉରକେଲା ସବୁ ପାର୍କ ଦେଖାମୁ। କାଏଁଯେ ମୋର୍ ବ୍ଲଗ୍ ଟିକେ ଲେଟ୍ ଲେଟ୍ ଯିବା, କାଏଁଯେ ମୁଇଁ ଗାଁତେ ଅଛେ, ଏଡିଟିଂ କରି ନି ପାରେ ନା, ହେଥିର୍ଲାଗି ଟିକେ ଲେଟ୍ ଲେଟ୍ ଯିବା। କହେବ ଆପଣମାନେ କେନ୍ତା କେନ୍ତା ଅଛ? ମୋର୍ ବ୍ଲଗ୍ କିଏ କେନୁ ଦେଖୁଛ କହେବ, କେନ୍ କେନ୍ ଜାଗାରୁ। କାଣା ଦେଖାମି କହୁସି ବ୍ଲଗ୍କେ ମୁଇଁ ଭାବସି। କେଭେ ନି ବନଉତେ, ଅଚାନକ୍ ବନାଲି ବୋଲେ ଟିକେ ଅଜୀବ୍ ଫିଲ୍ ଲାଗ୍ସି, ଅଡ୍ ଫିଲ୍ ଲାଗ୍ସି। ନାଇଁ, ବନା ବନା ଆଦତ୍ ହେଇଗଲେ ସବୁ ଭଲସେ ହେବା। ଦେଖ, ବିନା ମେକଅପ୍, ବିନା ମେକଅପ୍ ଦିଶୁଛେ କହେବ ମତେ। କହେବ କେନ୍ତା ଦିଶସି ମୁଇଁ। ଦେଖ ନି ମୋର୍ ବାଲ୍ କେନ୍ତା ହେଇଯାଇଛେ, ଷ୍ଟ୍ରେଟ୍ କରମି ଇଟାକେ ମୁଇଁ। ବାଲ୍ ଟିକେ କଟ୍ କରମି। ହଁ, କାଣା ଦେଖାମି ବ୍ଲଗ୍ ଥି ତମକେ? ଡେଲି ସେ ଘରର୍ କାମ୍ ବୁତାକେ କରସି, ହେଟା କେତେ ଦେଖାମି? ମୋର୍ ଦିଦି ତାଙ୍କର୍ କୁକିଂ ଭିଡ଼ିଓ ଛାଡ଼ସନ୍, ସେମାନେ ବି ଛାଡ଼ସନ୍। ଆମେ କାଣା ଦେଖାମି? ମୁଇଁ ତ ସ୍କୁଲ୍ ଯିସି ତ ମତେ ଟାଇମ୍ ନାଇଁ ମିଲସି, ପାଠ୍ ପଢ଼ସି, ଇଏ କରସି, ତ ଟାଇମ୍ ନାଇଁ ମିଲେ। ବୁଝି ନି ପାର ମୁଇଁ କାଣା ବ୍ଲଗ୍ ମାନେ କି ଛାଡ଼ମି ତମକୁ ମାନକୁ। ମୁଇଁ ରେଡ଼ି ରେଡ଼ି ହେଇସାରସି, ତମକେ ଦେଖାଉଛେ। ଇଟା ମୁଇଁ ଓନ୍ଲି ମୋର୍ ଫେସ୍ ମେକଅପ୍ ହେଇଛେ। ଡ୍ରେସ୍ଟା ପଛେ ଚେଞ୍ଜ କରମି। ଡ୍ରେସ୍ ଚେଞ୍ଜ କରି ସାରି ଦେଖାଉଛେ। ଯାଉଛେ ବୁଲି। ଗାଡ଼ିତେ ବସଲା ବେଲେ ତାଙ୍କୁ ସୁଟ୍ କରମି। ୱେଟ୍ କରୁଛୁ ପେଟ୍ରୋଲକେ। ମୋର୍ ଦାଦା ଯାଇଛନ୍ ପେଟ୍ରୋଲ ଆନି, ପେଟ୍ରୋଲ ଭରି ସାରିଲେ ଆମେ ଯିମୁ ବୁଲି। ଇଟା ଆମେ ଗାଡ଼ିତେ ବସିଗଲୁ, ଇଟା ଆମେ ଯାଉଛୁ। ଇଟା ବସିଛୁ। ମଜା ଲାଗୁଛି, କେନ୍ତି ଲାଗୁଛି? ଏଟା ଆମ ଡ୍ରାଇଭର ନାନୀ, ଦେଖୁନ୍ ନା, ଡ୍ରାଇଭର ନାନୀ, ଡ୍ରାଇଭର ନାନୀ, ହେଭି ଡ୍ରାଇଭର ହେଇଯାଇଛି। ହଁ ବାବୁ, କେନ୍ତା ଲାଗୁଛି ଦେଖ? ପୁରା ମଜା ହିଁ ମଜା। ଏଇଟା ଆମେ ଏଣ୍ଟ୍ରି କଲୁନୁ ପାର୍କ। ଏଇଟା ଆମେ ସାପ ବାଗେ ଯାଉଛୁ ପାର୍କ। ଆମର ବାଗେ ହେ ରୋଟାରୀ ପାର୍କ। ରୋଡ। ରୋଟାରୀ। ହଁ, ସେ ରୋଟାରୀ ପାର୍କ। ଏ ତାର ଭିଉ ଦେଖ, ମସ୍ତ ଆସୁଛେ, ଲାଇଟିଂ। ଦେଖ କେତେ ସୁନ୍ଦର ସୁନ୍ଦର ଗଛ। ଇନେ ଶୁଇଦେଲେ ମଜା ଲାଗିଯିବା। ଗ୍ରୀନ୍ ଟା ପିନ୍ଧି ପୁନ୍ଧାକି। ବେ କୁତ୍ତା, କୁତ୍ତା ଛୁଆ ବେ ଡଗି ଛୁଆ। ଏଇ, ମୋର୍ ସାଙ୍ଗେ ଯିବ କେ ମୋର୍ ଘର୍? ଯା, କେନ୍ଟା ନେବ କିଏ କହେବ? ଦେଖ ଏଇଟା। ମୋର୍ ଟିକେ କେନ୍ତା ଅଛି। ଏଇଟା ଏଖେନ୍ ମୁଇଁ, ଆମେ ମାନେ ଏଖେନ୍ ମୁଇଁ ଟିକେ ଖେଲମି, ତମକେ ଦେଖାମି, ରୁହ। ମୁଇଁ ଯିମି ଖେଲି। ଏଇଟା ମୁଇଁ ଚଢ଼ବୁ। କିଏ ଯିବ କେଁ? ଚଢ଼ଲି ମୁଇଁ ଏଇଟା। ଚାଲ୍ ବେ, ଭାଟୁ। ଏ, ଚାଲ୍। ଏଇଟା ଆମେ କରୁଥିଲୁ। ଓ ଭାଇ, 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 ଭାଇ। ଝୁଲିଟେ ଝୁଲସି। ଧର ଟିକେ ଦେଖା। Oh my God! एकदम छुआ वाला फीलिंग लागला ना, तो कौन करे? हेलो दोस्तों, हम खेलने के लिए आए हैं ढेंकी कुटा। ढेंकी कुटा। ସେ ଦେଖବ, ଏ ଦେଖ। ଭାଇ, କାଁ ଦିଶୁଛେ ୟାର, ତମେ ଦେଖିଲେ ହଜି ଯିବ। ଓ ଭାଇ, କ୍ୟା ମଜା ଲାଗୁଛେ, ଓହୋ। ମଜା ଲାଗୁଛେ ପୁରା ତ। ପୁରା ଜମି ଭିତରେ ଢୁକଲା ବାଗିର୍ ଲାଗୁଛେ, ଫିଲିଂ ଲାଗୁଛେ। ଇଟା ଆମେ ଯାଉଛୁ। ମସ୍ତ ଲାଗୁଛେ ପାର୍କ। ତମକୁ ପଛେ ବ୍ୟାକଗ୍ରାଉଣ୍ଡ ଦେଖ। ଦୌଡ଼ି ଦୌଡ଼ି ଗୋଟେ ଭିଡ଼ିଓ ବନେଇବି। ସତେ। ୱେଟ୍ ରଖି ତ ତମେ। ମୋର୍ ଭାଇ ଦୁଇଟା କାଇଁ ଗଲେ କେଜାଣି, ଖୁଜି ନି ପାରେ। ବୁଢ଼ା କାଇଁ ଗଲା, ବୁଢ଼ା କାଇଁ ଗଲା ବେଟା। ମୁଇଁ ଯାଉଛେ ମୋର୍ ଭାଇକେ ଖୁଜି। ବ୍ଲଗ୍‌ଟେ ବନିଥିବ। ଆମେ ଯାଉଛୁ ମଲ୍। ଫଟୋ ଦେଖ, ମୋବାଇଲ୍ ଦେଖ, ମୋବାଇଲ୍। ରାଉରକେଲା ଗୁଟେ ଗଜବ ସିଟି ୟାର, ତମେ ଯେବେ ଆସବ ରାଉରକେଲା ଭୁଲି ନାଇଁ ପାର। କାଇଁ ଦେଖୁଛି ପୁରା ନେଚର ଏତ୍କି ଭଲ୍ ଲାଗୁଛେ ଯେ ନି କହନ। ଇଟା ଲାଇଟିଂ, ଲାଇଟିଂ ଦେଖ। ହଁ ବାବୁ। ଏখানে ଭିତରକେ ଯିମୁ, ମଲ୍ ଭିତରକେ ତମକୁ ଦେଖଉଛେ। ବାବୁ, କେନ୍ତା ଲାଗୁଛେ? ଏଇ, କେନ୍ତା ଲାଗୁଛେ? ସବସ୍କ୍ରାଇବ କରବ। କେନେ ଗାଡ଼ି ଅଛେ? 1 ଲିଟର କହେ, ଆଉ ବହୁତ ସବସ୍କ୍ରାଇବ କରବ ଚ୍ୟାନେଲ, କହୁଛେ ମୋର୍ ଭାଇ। ପଲେଇ ଆଇନୁ ଉପରକେ, ପୁରା ଲାଇଟିଂ କେତନି କେତେ। ସେ ଜାଗା, ମୁଇଁ ଏଣ୍ଟ୍ରି ଜାଗା ଥି ଏଣ୍ଟ୍ରାନ୍ସ କହିଦେଲି, ସରି। ପୂଜା ତ ଇନା କେତନି କେତେ ଭିଡ଼ ଦେଖ। ଭିଡ଼ ଦେଖ ୟାର, ଗଜବ ହି ଗଜବ। ମସ୍ତ ହି ମସ୍ତ। କୁଲଫି ମାନେ ବି ବଢ଼ିଆ ବଢ଼ିଆ ଅଛେ। କେନ୍ ଚଢ଼ମୁ? କେନ୍ ଚଢ଼ମୁ? ଏ ବାବା, କେନ୍ତା ଡର ଲାଗୁ। କାଁ ଲାଗୁଛେ ୟାର? ଜାଗା ଆମେ ପହଞ୍ଚି ବି ଗଲୁ, ପୁରା ସ୍ୱର୍ଗ ଗଲା ଲେଖେ ଲାଗୁଛେ। ମଜା ଲାଗଲା। ମସ୍ତ ମସ୍ତ ଫିସ୍। ଚାଲ। ଇଟା ଟ୍ରେନ୍ ଦେଖୁନ୍। ମସ୍ତ ଅଛେ ମଲ୍।